ଜୁହାର, ଜୟ ମା ସମଲେଇ। ସରୋଜ ବ୍ଲଗ୍‌କେ ସ୍ୱାଗତ କରୁଛେଁ। ସମସ୍ତେ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ଇଟା ଦେଖ, ଆମର୍ ବାବୁ ମୋର୍ ସାଙ୍ଗେ ଧାନ୍ କୁଟେଇ ଆଇଛେ। କାନ୍ଦି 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 ପୁରା ଅଧା ଦର୍ଜନ ପ୍ୟାଣ୍ଟ ପକେଇ ଦେଇଛେ ଆର୍ ଆଇଛେ, ଫେର୍ ବି ନି ମାନଲା। ତାପରେ ପ୍ୟାଣ୍ଟ ସାର୍ଟ ପିନ୍ଧଲା ଆର୍ ଆଇଛେ ଆମର୍ ବାବୁ। ଏ ଦେଖ, ଇଟା ହେଲା ଧାନ୍ ମିଲ୍। ଏ ଦେଖ, ଧାନ୍ ଗଦା ହେଇଛେ, ଧାନ୍ ଆନିଛୁଁ। ଆମର୍ ବାବୁ ସାଙ୍ଗେ ଇହାଦେ ପିସେଇ ଦେମୁ ଯେ, ଚାଲ ଆଗକେ ଦେଖମା। ଏ ବାବୁ, କାହିଁ ଯେ ତୁଇ? ହାଁ? କାହିଁ ଆସିଛୁ? କାଁ କରି ଆଇଛୁ? କାଁ କରି? ଧାନ୍ କୁଟେଇ। ଧାନ୍ କୁଟେଇ ଜାନସୁ କେଁ? କେନ୍ତା ସେ ଧାନ୍ କୁଟେଇ ଆଇଛେଁ ବୋଲଛୁ? ବୁଲି ଆଇଛୁ। ଏନ୍ତା? ପୁରା ପ୍ୟାଣ୍ଟ ସାର୍ଟ ଲଗେଇ କରି? ଚାଲ ଭାଇମାନେ, ଇହାଦେ ଆମେ ଧାନ୍ ପିସାମା। ଦେଖ, ମୁଇଁ ଯାଉଛେଁ, ଧାନ୍ ବସ୍ତା ଥୁଆ ହେଇଛେ, ଭିତରକେ ଧାନ୍ ନେବି। ଧାନ୍ ନେଲା ପରେ ଖୁଲମି। ଭିଡ଼ିଓ ଟିକେ ଭଲ୍ କରି, ମୋବାଇଲ୍ ଟିକେ ଭଲ୍ କରି ନାଇଁ ଧରବାର୍ ବୋଲି ଟିକେ ଚେକ୍ କରିଦେମା। ତାପରେ ଭିତରକେ ଧାନ୍ ନେମା। ଆମର୍ ବାବୁଟା ତ ବହୁତ ଉତ୍ପାତିଆ, ଭିତରକେ ବୁସ୍। ଦେଖ, ଇଟା ଆମର୍ ବାବୁକେ ମୋବାଇଲ୍ ଧରେ ବୋଲେଛେଁ, ଇଆଡ଼େ ସିଆଡ଼େ କରିଦଉଛେ। ମୋବାଇଲ୍ ଟିକେ ବି ଧରି ନି ଜାନବାର୍, ଧରେଇଛେଁ ବେଲେ ନି ଧରି ପାରବାର୍। ଦେଖ, କେନ୍ତା ଦେଖଉଛେ, ଇ ଦେଖୁଛ? କାଣା କରବ, ଇଟା ଧରାଲି ଆର୍ ଆସ୍ଲି। ଇହାଦେ ଧାନ୍ ଟିକେ ସଜେଇଦେବି, ତାପରେ ଫେର୍ ଆସ୍ବି, ବସ୍ତାକେ ଖୁଲବି। ଦେଖ, ଧାନ୍‌ରୁ ଚାଉଲ୍ କେନ୍ତା ହେସି ଯେ ଆଜି ଦେଖଉଛେ ଆପଣମାନଙ୍କୁ। ଦେଖିବେ ଭଲସେ, ଭିଡ଼ିଓକେ ଲାଷ୍ଟ ତକ୍ ଦେଖିବେ, ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ, ସେୟାର କରିବେ, ନିଜର୍ ସାଙ୍ଗମାନଙ୍କର୍ ନକେ ସେୟାର କରବାର୍ ନାଇଁ ଭୁଲବେ। ଚାଲ ଆଗକେ ଦେଖମା ଭିଡ଼ିଓ, ଠିକ୍ ଅଛେ। ଦେଖ, ବେଲ୍ଟ ଦ୍ୱାରା, ମୋଟର ଲାଇନ୍ ଦ୍ୱାରା ଚାଲିଛେ। ଦେଖ, ଧାନ୍‌କୁ ଇଆଡ଼େ ତସୁ ବାହାରି ଯାଉଛେ। ତସୁ କେତେ ଜୋରସେ ବାହାରୁଛେ ଦେଖ, ବେଲ୍ଟ କରି। ଏଟା ଦେଖ, ଧାନ୍ ରଖା ଦାଇ, ଧାନ୍ ଏଥିରେ ରୋପା ହେସି। ତାପରେ ଧାନ୍‌ରୁ ଚାଉଲ୍ ଅଲଗା ହେସି, ତସୁ ଅଲଗା ହେସି। ଦେଖ, ଇଆଡ଼େ ଧାନ୍ ଅଛି, ଚାଉଲ୍‌ଟା ବାହାରୁଛେ, କେତେ ବଢ଼ିଆ, କେତେ ସୁନ୍ଦର ଭାବରେ ବାହାରୁଛେ। ବାବୁକେ ମୋବାଇଲ୍ ଟିକେ ଧରେଇ ଦେଇଛେଁ, କେନ୍ତା ଉତ୍ପାତ୍ ହେଇଯାଉଛି। ମୋବାଇଲ୍ ଟିକେ ଧରେଇ ଦେଇଛେଁ। ତାଙ୍କର ବାପା କିଏ ନାଇଁ ନା ଧରାବାର୍ ଲାଗି ପଡୁଛେ। ତାପରେ ଇଆଡ଼େ ଦେଖ, ଧାନ୍ ଖୋଲୁଛେଁ ଧରବାର୍ ଲାଗି, ବସ୍ତାରେ ବାନ୍ଧିଛେଁ। ଆଉ ଟିକେ ମୋବାଇଲ୍ ଟିକେ ହଲେଇ ଦଉଛେ ଜୋରସେ। ସବୁ ପ୍ରକାରରେ ଚାଉଲ୍ ବାହାରସି। ଆପଣମାନେ ଦେଖୁନ୍, ଲାଷ୍ଟ ତକ୍ ଦେଖୁନ୍ ଭିଡ଼ିଓକେ, ସବସ୍କ୍ରାଇବ୍ କରିଦେବେ, ଲାଇକ୍ କରିଦେବେ, ସାଙ୍ଗମାନଙ୍କୁ ସେୟାର କରିଦେବେ। ସବସ୍କ୍ରାଇବ୍ କରବାର୍ ଲାଗି ପଇସା ନାଇଁ ଲାଗେ ଆଜ୍ଞା, ସବସ୍କ୍ରାଇବ୍ ଟିକେ କରିଦେବେ। ଦେଖ, କେତେ ସାଫ୍ ଚାଉଲ୍ ବାହାରୁଛେ ଧାନ୍‌ରୁ, ପୁରା ସଫାରେ ବାହାରୁଛେ। ଆମର୍ ବାବୁ ଚାଉଲ୍‌କେ ଖେଲୁଛେ, ଦେଖ କେନ୍ତା ଖେଲୁଛେ ନ, ଯେତେ ମନା କଲେ ବି ନାଇଁ ମାନବାର୍। ଦେଖ, କେତେ ସୁନ୍ଦର ଚାଉଲ୍ ବାହାରୁଛେ ଦେଖ। ତାପରେ ଇଟା ଆମର୍ ଚାଉଲ୍ ଡବାରେ ଭର୍ତ୍ତି କରାହେଲା, ଡବାରୁ ବସ୍ତାରେ ଭର୍ତ୍ତି କରାହେବା। ଇହାଦେ ଯିମା, ଚାଲ। ଆମର୍ ଚାଉଲ୍ ରେଡି ହେଇଗଲା। Bye bye.